ଇ ଶାଢ଼ୀ ଯେନ୍ କିସମେ ହେଇଛେ, ନାନୀ, ବହେନ, ମା, ମାଉସୀ, ବଇ, ସମସ୍ତଙ୍କୁ ମାନବା ଦେଖୁନ୍। ତାର ଆଞ୍ଚଲ ରହିଲା ଏଟା। ହଁ, ବ୍ଲାଉଜ ପିସ୍ ବି ରହୁଛେ। ହଁ, ବ୍ଲାଉଜ ପିସ୍ ବି ପଲେଇ ଆଇବା। ଏ ଦେଖୁନ୍, ବ୍ଲାଉଜ ପିସ୍ ବି ରହୁଛେ। ଆଞ୍ଚଲ ରହିଲା, ଏ ଦେଖୁନ୍। ଓଏ ହୋଏ, ଦେଖୁନ୍। ବହୁତ ହି ବଢ଼ିଆ ଲାଗବା। ଇ କଲେକ୍ସନ ଥମ୍ବନେଲ ଦିଆ ହେଇଛେ, ଆଉ ବହୁତ ବଢ଼ିଆ ଲାଗବା। ବହୁତ ବଢ଼ିଆ ଲାଗବା। ଦେଖୁନ୍ କଲେକ୍ସନ। ଦେଖୁନ୍। ଆଜିର ଭିଡିଓ କମାଲ ଧମାଲ ବବାଲ ହେଇଯିବା। ଦେଖୁନ୍, ଘନଶ୍ୟାମ ଆଜ୍ଞା ଘରେ ଆପଣମାନଙ୍କର ଲାଗି ଆନିଛନ୍ ମିକ୍ସ ପାଟ, ଅରିଜିନାଲ ପାଟ, ସମ୍ବଲପୁରୀ ଶାଢ଼ୀ, କମ୍ ଦାମ ବାଲା, ମିଲନ ସପ୍ତା ବାଲା, ଆଉ ଦେଖୁନ୍ କମ୍ ଦାମ ବାଲା। ସମସ୍ତଙ୍କୁ ଜୁହାର, ନମସ୍କାର, ପ୍ରଣାମ। ଆପଣମାନଙ୍କର ଭାଇ ଫେର୍ ଥରେ ନେଇକରି ଆସିଗଲା ଆଉ ଗୁଟେ ନୂଆ ଭିଡିଓରେ ନୂଆ ନୂଆ କଲେକ୍ସନ। ଚାଲୁନ୍ ଭିଡିଓକେ ଷ୍ଟାର୍ଟ କର୍ମା ଆଉ ଦେଖମା ଆଜିର କଲେକ୍ସନ। ଆଜ୍ଞା ଜୁହାର। ଜୁହାର ଆଜ୍ଞା। ବିହା ଲଗନ ସାଙ୍ଗେ ସାଙ୍ଗେ ସାବିତ୍ରୀ ବ୍ରତ ବି ପାଖ ପାଖ କେ ହେଲାନ, ଆପଣମାନେ ଜଲଦି ଜଲଦି ପହଞ୍ଚୁନ୍। ତ ଆଜି ଆଜ୍ଞା ଆମର ଲାଗି କାଣା ଖାସ୍ ରହେବା? ଆଜି ଖାସ୍ ରହେବା, ପୁରା ପେପର ଶାଢ଼ୀ ବହୁତ ରହେବା। ଆଚ୍ଛା। ତାରପରେ ଏଟା ବିହା ଲଗନ ତ ସରି ଚାଲିଛେ ବି। ଚାଲିଛେ, ଚାଲିଛେ। ଖାଲି ଯୁଡ଼ା ଯୁଡ଼ା କଲେକ୍ସନ ବି ଆସିଯାଇଛେ। ହଁ। ତାପଛେ ଗୁଟକିଆ ଶାଢ଼ୀ ମାନେ ଦେଖୁନ୍, ପୁରା ୟୁନିକ୍ ଟାଇପର ଗୁଟକିଆ ଶାଢ଼ୀ ମାନେ ରହେବା। ଆଚ୍ଛା, ଆଚ୍ଛା। ତାପଛେ ମିଲନ ଉପରେ ସପ୍ତା ରହେବା। ଠିକ୍। ତାପରେ 80-20 ଯେନ୍ଟା ବାହାରିଛେ, 80-20 ରେ ଦେଖୁନ୍, ଆମର ପାଟର ଦେଖଲା ପରେ 10, ସରି, 1, 2, 3, 4, 8, ହଁ, 9 ନମ୍ବରରେ 80-20 ର ଗୁଟେ ଅଫର ରହେବା। ଆଚ୍ଛା। 9 ନମ୍ବର ପାଟର କେନ୍ଟା ଦେଖୁଥାଉନ୍। ହଁ। ଆପଣମାନେ ନିଜର ଆମର ତିଆରିଟା, ଆପଣମାନଙ୍କୁ ହେଥିର୍ ଲାଗି ଦେଇ ପାରମୁ ଅଫରରେ। ଆଚ୍ଛା। ପୁରା 80-20 ରେ। ଆଚ୍ଛା। ଗୁଟେ ଅଫର ରହେବା, ଯେନ୍ଟା କି ଭିଡିଓ ଲାଷ୍ଟ ତକ୍ ଦେଖୁନ୍, ଜାନି ପାରବେ, ପୁରା ଫାଇଦା ଉଠେଇ ପାରବେ। ବାବା ରେ ବାବା, ମୁଇଁ ବି ନୁହେଁ ଜାନବାର ସେଟା ଗୁଟେ କାଣା ଆଏ ଯେ। ଆଜ୍ଞା, ମୂଲ କେନୁ କରୁଛନ୍? ମୂଲ କର୍ମା ଆଜି ଟିକେ ୟୁନିକ୍ ଟାଇପର। ଆଚ୍ଛା। ଗୁଟକିଆ ପିସ୍‌ରୁ ଦେଖମା। ଠିକ୍, ଠିକ୍, ଠିକ୍। ଦେଖୁନ୍, ସିଙ୍ଗଲ ପିସ୍ ମାନେ। ପୁରା କମାଲ ଧମାଲ ବବାଲ ହେବା। ବବାଲ, ହଁ, ହେନ୍ତା ରହେବା। ଓଏ ହୋଏ, କଲେକ୍ସନ ଦେଖୁନ୍। ଏ କଲେକ୍ସନ ମାନେ ଦେଖୁନ୍, ପୁରା ବୈତ ଉପରେ ନର୍ତ୍ତକୀ, ପର୍ପଲ ମୁହଁ, ଚଉଡ଼ା ଚଉଡ଼ା ତିନିଟା ଧଡ଼ି, ହଁ। ଆଉ ଦେଖୁନ୍ ଫୁଲ ବଡି। ଏନ୍ତି କଲେକ୍ସନ ମାନେ ରହେବା ଆଜି। ହଁ, ହଁ। ଆର୍ ଦେଖିଲେ ଫାର୍ଷ୍ଟ କଲେକ୍ସନ। ୱାଓ। ଆଜ୍ଞା ଘରକୁ ଟିକେ, କାଁ କହେମି? ଦେଖୁନ୍, ଭିଡିଓ ଦେଖବାର ଆଗରୁ ଆମର ବହୁତ ଲୋକ ଜାନି ନାଇଁ ପାରବା। ହଁ। ଆମର ଜାଗାଟା ହଉଛେ ସମ୍ବଲପୁର, ସମଲେଶ୍ୱରୀ ମନ୍ଦିର ପଟୁ ଯଦି ଆସୁଛନ୍ ବୋଇଲେ 300 ମିଟର ପଡ଼ବା, ଖେତରାଜପୁର ପଟୁ ଯଦି ଆସୁଛନ୍ ବୋଇଲେ ମାତ୍ର ହାଫ କିଲୋମିଟର ପଡ଼ବା। ଠିକ୍। ଆଉ ଦୁକାନ ଟାଇମିଂଟା ଦେଖୁନ୍, ସକାଲୁ 9ରୁ ସନ୍ଧ୍ୟା 9 ବଜେ ତକ୍ ଖୁଲା ରହୁଛେ, ସବୁଦିନ ଖୁଲା ରହୁଛେ। ଠିକ୍। ଆଉ ଏଟା ହୋଲସେଲ ଜାଗା, ପୁରା ହୋଲସେଲ ରେଟ୍‌ରେ ହିଁ ଦେମୁ। ଆପଣମାନଙ୍କୁ ବାର୍ଗେନିଂ ଟିକେ ନାଇଁ କରବେ ଆଜ୍ଞା ମାନେ। ଠିକ୍। ଦେଖୁନ୍, ଏଟା ରେଟ୍ ଅଛେ ମାତ୍ର 8800 ଟଙ୍କା। 8800। ହଁ, ଏଟାର ବ୍ଲାଉଜଟା ୱାର୍କ ଆସିଯିବା ଏଟା। ଆଚ୍ଛା, ସେଥି ବ୍ଲାଉଜ ପିସ୍ ୱାର୍କ ରହେବା। ରହେବା, ହଁ। ଦେଖୁନ୍। ତାରପରେ ଦେଖୁନ୍, ଏଟା ମାନେ, ଏଟା ବ୍ଲାଉଜ ପିସ୍ ୱାର୍କ। ଇଥି ବି ବ୍ଲାଉଜ ପିସ୍ ୱାର୍କ ଆସବା। ୱାର୍କ ଦେଖୁନ୍, ଆଞ୍ଚଲ ଭାଇ, ଦେଖୁନ୍। ଭାଇ, ପୁରା ୟୁନିକ୍ ପିସ୍ ହେ, ପୁରା ୟୁନିକ୍ ପିସ୍ ହେ। ଆଉ ଏଟା ବ୍ଲାଉଜ ପିସ୍ ବି, ହଁ, ଗୋଟେ ଅଲଗା ଆମକସି ଟାଇପର କାମ ରହେବା। ବହୁତ ସୁନ୍ଦର, ଛୋଟ ଛୋଟ ଆମକସି ବାଗିର କାମ ରହୁଛେ। ହଁ, ହଁ। ଦେଖୁନ୍, କେତେ ବଢ଼ିଆ ଲାଗବା କଲେକ୍ସନ ଦେଖୁନ୍, ଆଜିର କଲେକ୍ସନ ମାନେ। ବଢ଼ିଆ ଲାଗବା ପୁରା। ଦେଖୁନ୍, ମସ୍ତ ହେଇଛେ କଲେକ୍ସନ। ହଁ। ମାତ୍ର 9000 ଟଙ୍କା ରହେବା। 9000 ଟଙ୍କା। ହଁ, ତାରପରେ ଦେଖୁନ୍, ଆଚ୍ଛା। ଯେନ୍ଟା କି ପୁରା ନୂଆ କଲର ବାହାରିଛେ, ହଁ, ଶାଢ଼ୀ ମାନେ। ହଁ। ଜିନିଷ ମାନେ ଦେଖୁନ୍, ହଁ, ବହୁତ ହି ବଢ଼ିଆ ଲାଗବା। ହଁ। ଆପଣଙ୍କୁ ଯଦି ଚଏସ୍ ଲାଗୁଛେ ବୋଇଲେ, ଆଜ୍ଞା, ଅର୍ଡର କଲେ ସାଙ୍ଗେ ସାଙ୍ଗେ ମିଲବା। ଅର୍ଡର କଲେ ସାଙ୍ଗେ ସାଙ୍ଗେ ମିଲିଯିବା। ସାଙ୍ଗେ ସାଙ୍ଗେ ମିଲବା। ଆଉ ଲେଟ୍ କଲେ ଏଟା ସିଙ୍ଗଲ ପିସ୍ ମାନେ। ଆଚ୍ଛା। ଆଉ ଭିଡିଓ ତ ଦେଖେଇଥିଲ ଶାଢ଼ୀ କେନ୍ତା ନାଇଁନ ବୋଲିକି ବୋଇଲେ ଆମେ ବିକବାର ଜିନିଷ ହେ। ବିକବାର ଲାଗି ଆନୁଛୁ, ଗୁଟେ ଗୁଟେ ପିସ୍ ଥିଲେ ସରିଗଲେ କାଁ କରମୁ, କେନୁ ଆନମୁ? ସତ୍ କଥା। ଦେଖୁନ୍, ଏଟା ରେଟ୍ ଅଛି ମାତ୍ର 9400 ଟଙ୍କା। 9400। ହଁ, ତାରପରେ ଏଟା ଗୁଟେ ଦେଖୁନ୍, କେନ୍ତା ଲାଗୁଛେ ଦେଖୁନ୍। ଓହୋ, କଲେକ୍ସନ ଦେଖୁନ୍। ଆଜିର କଲେକ୍ସନ ମାନେ ଦେଖବାର ଲାଗି ହେଲେ ପୁରା ଝୁମରା ନାଇଁ ଲାଗେ ଏଟା। ଝୁମରା ନାଇଁ ଲାଗେ। ହଁ। ଏ ଦେଖୁନ୍। ଶାଢ଼ୀ ବି ଦେଖୁନ୍ କେନ୍ତା ଲାଗୁଛେ ଦେଖୁନ୍ ଶାଢ଼ୀଟା। ଆଉ ଲମ୍ବା ଚଉଡ଼ା ଫୁଲ ରହେବା, ପୁରା ଫୁଲ ଗ୍ୟାରେଣ୍ଟି ରହେବା ଏଟା ଶାଢ଼ୀ ମାନେ, ହଁ। ଦେଖିଲେ? 7800 ଟଙ୍କା। ଆର୍ ଘାଏ ଦେଖୁନ୍, ସାର୍ ଘାଏ 7800। 800 ଟଙ୍କା। ତାରପରେ ଏଟା ଗୁଟେ ଦେଖୁନ୍। ଇ କଲେକ୍ସନ ତ ଆପଣମାନେ ସମସ୍ତେ ଜାନିଛନ୍। ହଁ। ଇତାର ନାଁ ଗାଁ। ଦେଖୁନ୍, ଆଞ୍ଚଲ ଦେଖୁନ୍, ପୁରା ୟୁନିକ୍ ପିସ୍। ବହୁତ ହି ବଢ଼ିଆ ରହେବା ଏଟା। ଦେଖୁନ୍। ଆଞ୍ଚଲ ଦେଖୁନ୍, ଫୁଲ ବଡି। ଆମ୍ ଗଛେ ଲଦି ହେଇଛେ ଆମ୍। ଆଉ ମାକଡ଼ ମାନେ ବି ଅଛନ୍। ଏଟା ଗୁଟେ ଦେଖୁନ୍। କଲର ଧଡ଼ି ଦେଖୁନ୍, କେନ୍ତା କଲରରେ ବନା ହେଇଛେ। ପର୍ପଲ ଧଡ଼ି ଆଜ୍ଞା। ରଷ୍ଟ କଲରରେ ପର୍ପଲ। ରଷ୍ଟ କଲରରେ ପର୍ପଲ ଧଡ଼ି। କମ୍ବିନେସନ ଦେଖୁନ୍, କେନ୍ତା ଲାଗୁଛେ ଦେଖୁନ୍। ଦେଖୁନ୍ କମ୍ବିନେସନ। ଓହୋ। ଏ ଦେଖୁନ୍, ଆଞ୍ଚଲଟା ଦେଖୁନ୍। ଦେଖିଲେ? ଇନେ ବି ବ୍ଲାଉଜ ପିସ୍ ପଲେଇ ଆଇବା। ହଁ। ଦେଖିଦଉନ୍। ଦେଖୁନ୍, କେନ୍ତା ଦିଶୁଛେ। ପୁରା ଝଲଝଲେଇ ଯାଉଛେ ଡିଜାଇନ। ମାତ୍ର 7200। 7200। 200। ଆଚ୍ଛା। ଏଟା ଗୁଟେ ଦେଖୁନ୍, କଲର ଦେଖୁନ୍। ବାବା, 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 ଏ ଦେଖୁନ୍, ପୁରା ସେମ୍ ପିସ୍ ହେ। ଖାଲି ସାବିତ୍ରୀ ଲାଗି ଖାସ୍ ଇଟା ଆସିଛେ ସବୁ ସ୍ପେଶାଲ ପୁରା। ସ୍ପେଶାଲ, ଖାସ୍ ସାବିତ୍ରୀ ଲାଗି ଆଇଛେ। ହଁ, ସ୍ପେଶାଲ ଶାଢ଼ୀ ମାନେ ପୁରା ଆସି ଯାଇଛେ। ଆଉ ଭିଜିଟ କରୁନ୍ ଦୁକାନ କେ। ବହୁତ ବଢ଼ିଆ ବଢ଼ିଆ କଲେକ୍ସନ ନେଇକି ଯାଇ ପାରବେ। ମିଲି। ଇନୁ ବଲିକି ବହୁତ ବଢ଼ିଆ କଲେକ୍ସନ ଅଛେ। ଆଜିର କଲେକ୍ସନ ଯେନ୍ଟା ଦେଖାମୁ, ଇନୁ ଆହୁରି ପୁରା ହଟକେ କଲେକ୍ସନ, ଯେନ୍ଟା କି ପୁରା ସିକ୍ରେଟ ରହିସି, ଏନ୍ତା କଲେକ୍ସନ ଅଛେ ଆହୁରି। ଓହୋ, ସିକ୍ରେଟ କଲେକ୍ସନ ମାନେ ବି ଆଜି ଦେଖା ହେବା? ହଁ। ନାଇଁ, ଏଟା ଆମର ରହିଯିବା ଏଟା। ଆଚ୍ଛା। ଆଜିର କଲେକ୍ସନ ଯେନ୍ଟା ଦେଖମୁ ଇନୁ, ହଁ, ଆଉ ସିକ୍ରେଟ କଲେକ୍ସନ ମାନେ ସବୁ ରହିଯାଇଛେ। ଓହୋ। ଯାହା ମାନେ ଆସିକି ନେଇ ପାରବେ। ଆଚ୍ଛା, ସିକ୍ରେଟ କଲେକ୍ସନ ଆସିକି ନେବାକେ ପଡବା। ହଁ। ଖାସ୍ କଲେକ୍ସନ। ଠିକ୍, ଠିକ୍, ଠିକ୍। ଦେଖୁନ୍, କେନ୍ତା ଲାଗୁଛେ ଦେଖୁନ୍। ଡିଜାଇନଟା ବି ଦେଖୁନ୍। ଦେଖିଲେ ଡିଜାଇନ କେନ୍ତା ପଡ଼ିଛେ? ଏଟା ରହୁଛେ ମାତ୍ର 5700 ଟଙ୍କା। 5700। ମାତ୍ର 5700। ଆଚ୍ଛା। ଦେଖୁନ୍। ଏଟା ଗୋଟେ ପ୍ୟାଟର୍ନ ଦେଖୁନ୍। ଅରେଞ୍ଜ ରେ ବ୍ଲୁ। ହଁ, କେନ୍ତା ଲାଗୁଛେ କାମ ଦେଖୁନ୍ ତାର। କାମ ମାନେ ଖାଲି ଦେଖୁଥାଉନ୍। ଅରେଞ୍ଜ ରେ ବ୍ଲୁ। ହଁ। ଦେଖୁନ୍। ଆଞ୍ଚଲ ରହିଲା ଏଟା। ଫୁଲ ବଡିଟା ଦେଖେଇ ଦଉନ୍। ଦେଖୁନ୍। ଏଟା ରେଟ୍ ରହିବା ମାତ୍ର 6300 ଟଙ୍କା। 6300। 6300। ବାପରେ ବାପ, ଇ କଲେକ୍ସନ କେତେ ଲୁଭନିଆ ହେଇଛେ। ଦେଖୁନ୍, କେନ୍ତା ଲାଗୁଛେ ଦେଖୁନ୍। କେନ୍ତା ଲାଗୁଛେ ଦେଖୁନ୍। ଦେଖୁନ୍, କେନ୍ତା ଲାଗୁଛେ। ଦେଖୁନ୍, ଆଞ୍ଚଲଟା ଏଟା ରହିଲା। ହଁ। ବ୍ଲାଉଜ ପିସ୍ ବି ପଲାଇବା ଏତାର। ପଲେଇ ଆସବା। ପଲେଇ ଆସବା। ଦେଖୁନ୍। ଫୁଲ ବଡିଟା ଦେଖେଇ ଦଉନ୍। ୱାଓ। ପୁରା ୟୁନିକ୍ ଲାଗବା ଏଟା ମାନେ। ପୁରା ୟୁନିକ୍ ପିସ୍ ଟେ ହେଇଛେ। ଏଟା ବି ମାତ୍ର 5700 ଟଙ୍କା। 5700। 5700। ଏଟା ବି ଦେଖୁନ୍, 5700। ଏଟା ବି 5700। ତାର କଲର ଚାର୍ଟ କେନ୍ତା ଲାଗୁଛେ, ଦୁହି କଲର। ପୁରା ଜଲୁଥିବା। ମସ୍ତ ହେଇଛେ, ପୁରା ଏକ ନମ୍ବର ହେଇଛେ। ଏଟା ଗୋଟେ ଦେଖୁନ୍, ତାରପରେ ରହେଲା। ଏ ଦେଖୁନ୍। ଛନେ ଘଡ଼େକେ, ଛନେ ଘଡ଼େକେ ସବ୍ ବୁକିଂ ହେବା ଦେଖୁନ୍। ଦେଖୁନ୍, ଆଞ୍ଚଲ ରହିଲା। ଛନେ ଘଡ଼େକେ। ବ୍ଲାଉଜ ପିସ୍ ବି ପଲେଇ ଆଇବା। ହଁ। ତାର ଫୁଲ ବଡିଟା ଦେଖେଇ ଦଉନ୍। ହଁ। ମାତ୍ର 5600 ଟଙ୍କା। 5600। 5600। ଆଚ୍ଛା। ଏଟା ଦେଖୁନ୍, କେନ୍ତା ଲାଗୁଛେ ଦେଖୁନ୍। ହଁ, ଦେଖୁନ୍, କେନ୍ତା ଲାଗୁଛେ, କେନ୍ତା ଲାଗୁଛେ, ଦେଖୁନ୍। ଡବଲ ବର୍ଡର ରେ, ହଁ, ସପ୍ଟା। ଫୁଲ ବଡି। ବାନ୍ଧ ମୁହଁ। ଆଞ୍ଚଲ ଏଟା ରହିଲା। ଫୁଲ ବଡିଟା ଦେଖିଦେମା। ଦେଖୁନ୍। ଇନୁ ଯେନ୍ସି ବି ଶାଢ଼ୀ ପସନ୍ଦ ପାଉଛେ, ଆପଣ ସ୍କ୍ରିନଶଟ ନଉନ୍। ଫୁଲ ଫଟୋ ମାଗବେ, ଦେଇଦେମୁ। ଆଡ୍ରେସ ପେମେଣ୍ଟ ଦେବେ, ପୋଷ୍ଟାଲ ରେ ପଠେଇଦେମୁ। ଠିକ୍ ଆଜ୍ଞା। ଏଟା ରେଟ୍ ମାତ୍ର 6000। 6000। 6000 ଟଙ୍କା। ଆପଣଙ୍କୁ ଯେନ୍ ଶାଢ଼ୀ ଭଲ୍ ଲାଗୁଛେ, ଡାଇରେକ୍ଟ ଆଜ୍ଞା ଘରକୁ ସ୍କ୍ରିନଶଟ ଦଉନ୍। ଆପଣମାନେ ଆଡ୍ରେସ ପେମେଣ୍ଟ ଦେବେ, ଆପଣଙ୍କର ଘରକେ ଅନଲାଇନ ମାଧ୍ୟମରେ ପହଞ୍ଚି ଯିବା। ଫୁଲ ବଡି ଦେଖୁନ୍ ଏଟା, ଫୁଲ ବଡି। ଦେଖୁନ୍, ଫୁଲ ବଡି। ମାତ୍ର 4900 ଟଙ୍କା। 4900। 4900। ଠିକ୍। ଏଟା ଗୋଟେ ଥାନ ଶାଢ଼ୀ ଦେଖୁନ୍। କେନ୍ତା ଲାଗୁଛେ ଡିଜାଇନ ଦେଖୁନ୍। କେନ୍ତା ଲାଗୁଛେ ଡିଜାଇନ ଦେଖୁନ୍। ଦେଖିପାରୁଛନ୍? ଏଟା ଫୁଲ ବଡିଟା। ଏଟା ଦେଖୁନ୍। ଆଞ୍ଚଲଟା ରହିଲା, କେନ୍ତା କାମରେ ଦେଖୁନ୍। ଫୁଲ ବଡିଟା ଦେଖୁନ୍। ସାଙ୍ଗେ ସାଙ୍ଗେ ବୁକିଂ ହେବା ଏଟା ମାନେ। ସାଙ୍ଗେ ସାଙ୍ଗେ ବୁକିଂ ହେବା। ସାଙ୍ଗେ ସାଙ୍ଗେ ବୁକିଂ ହେବା। ଏନ୍ତା କଲେକ୍ସନ ମାନେ ଏଟା। ଦେଖିପାରିଲେ? ମାତ୍ର 4400 ଟଙ୍କା। 4400। ହଁ। ଆଚ୍ଛା। ଏଟା ଗୋଟେ ଦେଖୁନ୍। ବଢ଼ିଆ ଲାଗ୍ବା ବି। ଆଞ୍ଚଲ ରହିଲା ଏଟା। ହଁ। ଫୁଲ ବଡି ୱାର୍କଟା ଦେଖିଦେବା। ଦେଖିପାରିଲେ? ଫୁଲ ବଡି ୱାର୍କଟା। ମାତ୍ର 4700 ଟଙ୍କା ହେବା। 4700। 4700। ଆଚ୍ଛା। ଦେଖୁନ୍, ଇ ଶାଢ଼ୀ। ଏଟା ଗୋଟେ ଦେଖୁନ୍। ଦେଖମା ପୁରାପୁରି ଭଲ୍ ଭାବେ। 5300। 5300। 5300 ଟଙ୍କା। ଆଚ୍ଛା। ଆଏ ଦେଖୁନ୍, 5300। ଏଟା ଗଲା ସିଙ୍ଗଲ ପିସ୍ ମାନ ଦେଖଲୁ। ହଁ। ତାରପରେ ଏଟା ଯୁଡ଼ା ପିସ୍ ମାନ ଦେଖୁନ୍। ଯୁଡ଼ା ପିସ୍। ଯୁଡ଼ା କଲେକ୍ସନ। ଆଚ୍ଛା। ଦେଖୁନ୍, ଗୁଟେ ଗୁଟେ ଦେଖୁନ୍। ଯୁଡ଼ା ଯୁଡ଼ା ଅଛେ, ଖାଲି ଗୁଟେ ଗୁଟେ ଦେଖେଇ ଦଉଛନ୍। ଇହାଦେ ଆପଣମାନେ ଯାହା ଦେଖବେ ସବ୍ ଯୁଡ଼ା। ଯୁଡ଼ା ହିସାବେ ଦେଖବେ। ଏଟା ରେଟ୍ ରହେବା ମାତ୍ର 5100 ଟଙ୍କା ରହେବା। 5100। କପଡ଼ା ରହେବା ବହୁତ ବଢ଼ିଆ, ବ୍ଲାଉଜ ପିସ୍। ତାରପରେ ଏଟା ଗୋଟେ ଦେଖୁନ୍, କେନ୍ତା ଲାଗୁଛେ ଦେଖୁନ୍। ଯୁଡ଼ା କଲେକ୍ସନ ମାନେ। ଦେଖୁନ୍। ଏଟା ରହେବା ମାତ୍ର 5500 ଟଙ୍କା। ଯୁଡ଼ା ପାଇଯିବେ। ହଁ, ଯୁଡ଼ା ପାଇଯିବେ ଏଟା। ତାରପରେ ଏଟା ଆଉ ଗୋଟେ ଦେଖୁନ୍, କେନ୍ତା ଲାଗୁଛେ ଦେଖୁନ୍, ଏଟା ଦେଖୁନ୍। ଦେଖୁନ୍। ମାତ୍ର 3200। 3200। ଏଟା ବି ଯୁଡ଼ା ମିଲିଯିବା। ଠିକ୍। ଏଟା ବି ଦେଖୁନ୍ ଗୋଟେ। ହଁ। 3300 ଟଙ୍କା। 3300। 3300। ଦେଖୁନ୍, 3300 ଟଙ୍କାରେ ଭେରାଇଟି। ଏଟା ବି ଯୁଡ଼ା ମିଲିଯିବା। ଆଚ୍ଛା। ତାରପରେ ଦେଖୁନ୍, ଏଟା ଗୋଟେ ଛୋଟ ଛୋଟ ଶାଢ଼ୀ ବହୁତ ମାନେ ବି ଅଛେ। ବିହାଘରିଆ ପୁରା ସେଟଅପ୍ ନେଇ ପାରବେ ଏନୁ। ବିହାଘରିଆ ସେଟଅପ୍ ବି ମିଲିଯିବା। ମିଲିଯିବା ଏନେ। ଏଟା ବି ମାତ୍ର ଦେଖୁନ୍। ହଁ। 3400 ଟଙ୍କା। 3400। ହଁ, ଏଟା ବି ଯୁଡ଼ା ମିଲିଯିବା ଏଟା। ମିଲିଯିବା। ହଁ। ତାପରେ ଏଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍। 3400 ଟଙ୍କା। 3400 ଟଙ୍କା ରହେବା। ଦେଖୁନ୍, ରେଟ୍ ମାନେ ଦେଖୁନ୍ ଆଉ ଜିନିଷ ଶାଢ଼ୀ ପତର ଦେଖୁନ୍। ଏଟା ଗୋଟେ ଦେଖୁନ୍, କେନ୍ତା ଲାଗୁଛେ ବି ଦେଖୁନ୍। ହଁ। 3400 ଟଙ୍କା। 3400। ହଁ। ଆଚ୍ଛା। ଏଟା ଗୋଟେ ଦେଖୁନ୍। ଏନ୍ତା ଏଟା ଦେଖିଦଉନ୍। ତାରପରେ ଆଉ ଟିକେ ୟୁନିକ୍ ଟାଇପ୍ ର ଦେଖମା ଆମେ। ଦେଖମା। ହଁ, ୟୁନିକ୍ ଟାଇପ୍ ର ସପ୍ଟା ମାନ ଦେଖମା। ଠିକ୍, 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 ଠିକ୍। ଏଟା ବି ଯୁଡ଼ା କଲେକ୍ସନ ମିଲବା। ଖାଲି ଯୁଡ଼ି ହେଇକି ରହୁନ୍। ହଁ। 3500 ଟଙ୍କା। ଯେନ୍ଟା ଧରିଛନ୍? ହଁ। ନାଇଁ, ଏଟା ଯେନ୍ଟା 3500। 3500। ତାରପରେ ଏଟା ଦେଖୁନ୍। କପଡ଼ା କ୍ୱାଲିଟି ପୁରା ବହୁତ ବଢ଼ିଆ ରହେବା। ଏ ଦେଖୁନ୍। 3500। ପୁରା ଘରି ମାନେ ପୁରା ଚକାଚକ ରହୁଛେ। ଏଟା ବି ଯୁଡ଼ା ମିଲବା। ଏଟା ବି ଦେଖୁନ୍ ତାର କଲର ଚାର୍ଟ। 3500। 3500। 3500 ଯେନ୍ଟା 3500 ଏଟା। ଏଟା ବି ଯୁଡ଼ା ମିଲବା। ହଁ। ତାରପରେ ଆଉ ଗୁଟେ ଦେଖୁନ୍, ଏ କଲେକ୍ସନ କେନ୍ତା ଲାଗୁଛେ, କଲରଟା ଦେଖୁନ୍। ପୁରା ଦିଲ ଖୁଶ ହେଇଯିବା। କମେଣ୍ଟ କରି ବତାବେ। ଦେଖୁନ୍, କଲର ଦେଖୁନ୍, କେନ୍ତା ଲାଗୁଛେ ଦେଖୁନ୍। ଦେଖୁନ୍, ପୁରା ଦିଲ ଖୁଶ କଲେକ୍ସନ ମାନେ। କଲେକ୍ସନ ମାନେ। ପୁରା ଦିଲ ଖୁଶ। ହଁ, ଏଟା ରହେବା ମାତ୍ର 3600 ଟଙ୍କା ରହେବା। 3600। 3600। ଏଟା ବି ଯୁଡ଼ା ମିଲବା ଏଟା। ହଁ, ଏ ସବୁ ଯୁଡ଼ା ଯୁଡ଼ା କଲେକ୍ସନ ମାନେ। ଆଚ୍ଛା। ବହୁତ ଯୁଡ଼ା ଆଇସି ଆମର ନିକେ। ଯେତେ ଜଲଦି ହେଇପାରୁଛେ ପହଞ୍ଚୁନ୍। ଏଟା ବି 3600। 3600। 3600। କେନ୍ କେ? ଶ୍ରୀ ଶଙ୍କର ହ୍ୟାଣ୍ଡଲୁମ୍ କି। ହଁ, ଏଟା ବି ଯୁଡ଼ା କଲେକ୍ସନ। ହଁ। ବହୁତ ଲୋକ କୁଷ୍ଟାପଡ଼ା ପଲେଇ ଯାଉଛନ୍, ଶ୍ରୀ ଶଙ୍କର ହ୍ୟାଣ୍ଡଲୁମ୍ କେନ୍ ଜାଗାରେ କହୁଛନ୍। ସେନୁ ନାଇଁ ଆସବେ, ସିଧା ସମଲେଇ ମନ୍ଦିର ପଟେ ଯଦି ଆସଛନ୍ ବୋଲେ, ଦୁର୍ଗା ମନ୍ଦିର ଅଛେ, ରାଇଟ୍ ସାଇଡ୍ ରେ ଆସବେ, ଆପଣମାନଙ୍କୁ ହେନୁ 200 ମିଟର ମାତ୍ର ପଡ଼ବା। ଇ ସବୁ କଲେକ୍ସନ ଘିନବା ଲାଗି ଆପଣମାନଙ୍କୁ ଆଜ୍ଞାକର ଆଡ୍ରେସ ରେ ଆସବାକେ ପଡ଼ବା। ହଁ। ଆଉ ଆଜ୍ଞାକର ଆଡ୍ରେସ କେନ ଅଛେ? ଡିସପ୍ଲେ ରେ ଅଛେ। ହଁ। ଦେଖୁନ୍। ଦେଖୁନ୍। ଏଟା ଗୋଟେ କେନ୍ତା ଲାଗୁଛେ ଶାଢ଼ୀଟା ଦେଖୁନ୍। ଦେଖୁନ୍। ପୁରା ଜବରଦସ୍ତ ରହେବା କଲେକ୍ସନ। ଜବରଦସ୍ତ ରହେବା ନାଇଁ କେଁ? ହଁ। ଦେଖୁନ୍। ମାତ୍ର 3900। 3900। ହଁ, ଏଟାର ବି ଯୁଡ଼ା ମିଲବା ଏଟା ଦେଖୁନ୍। ହଁ। ଏଟା ଗୋଟେ କଲେକ୍ସନ ଦେଖୁନ୍, କେନ୍ତା ଲାଗୁଛେ ବି ଦେଖୁନ୍। ଦେଖୁନ୍। 3600। 3600। ଏଟା ମାନେ ସାଙ୍ଗେ ସାଙ୍ଗେ ବୁକିଂ ହେବା। ସାଙ୍ଗେ ସାଙ୍ଗେ ବୁକିଂ ହେବା, ସତ୍ କେ ସତ୍। ସାଙ୍ଗେ ସାଙ୍ଗେ। ଏଟା ବି ଯୁଡ଼ା ମିଲିଯିବା ଏଟା ମାନେ। ହଁ। ସବୁ ବହୁତ ଯୁଡ଼ା ଯୁଡ଼ା ଅଛେ, କେତେ ଦେଖମୁ ଏଟା ମାନେ ଯୁଡ଼ା ମାନେ। ଏଟା ଗୋଟେ ଦେଖୁନ୍, କେନ୍ତା ବଢ଼ିଆ ଲାଗୁଛେ ଦେଖୁନ୍। ଦେଖୁନ୍, ଦେଖୁନ୍, କଲେକ୍ସନ ଦେଖୁନ୍। ପୁରା ଅଛେ। ୱାଓ, ଡାଇରେକ୍ଟ ଅର୍ଡର ଦଉନ୍, ଡାଇରେକ୍ଟ। ଡବଲ ଧଡ଼ି ବୋଇଲେ ନା, ପୁରା ସଫା ରହେବା କପଡ଼ା ବି। ପୁରା ସଫା। ବହୁତ ସଫା, ଦେଖୁନ୍, କେତେ ସଫା ଅଛେ ଦେଖୁନ୍। ହଁ। ଏଟା ମାତ୍ର ଅଛେ 4100। ଆଚ୍ଛା। ହଁ। ହେ, ରାନୀ କଲର ବାଲା? ରାନୀ କଲର ବାଲା। 4100। 4100 ଅଛେ। ଠିକ୍। ଦେଖମା, ଆଉ କାଣା ଯୁଡ଼ା କଲେକ୍ସନ ବାହାରୁଛେ? ଏଟା ବି ଯୁଡ଼ା, ଏଟା ବି ଯୁଡ଼ା ଯୁଡ଼ା ମାରବା। ଠିକ୍। ଖାଲି ଗୁଟେ ଖୋଲି ଦେଖେଇ ଦେମା। ଦେଖୁନ୍। ତାରପରେ ଆମେ ଟିକେ ଅପର ପ୍ରାଇସ ରେ ଦେଖମା। ହଁ, ଟିକେ ଅପର ପ୍ରାଇସ ରେ ଦେଖମା। ଏଟା ଦେଖଲେ? 4400 ଟଙ୍କା। 4400। ତାରପରେ ଏଟା ଦେଖୁନ୍, କେନ୍ତା କଲର ମାନ ଆସିଯାଇଛେ ଦେଖୁନ୍ ଭାରି। କେନ୍ତା ଲାଗୁଛେ କଲର ମାନ ବି ଦେଖୁନ୍। ଦେଖୁନ୍, କଲର। ଚଲେଇ ଦିଅ, ଆସିଲା। ଦେଖଲେ ପୁରା ସପ୍ଟା, ପୁରା ସପ୍ଟା। ଦେଖୁନ୍। ଦେଖୁନ୍। ସବୁ କେନ୍ତା ଲାଗୁଛେ ଶାଢ଼ୀ। ହଁ, ଷ୍ଟାର ସପ୍ଟା ପଡ଼ିଛି। ହଁ। ଦେଖଲେ? ଦେଖୁନ୍, ଦିନ ସାରା ସପ୍ଟା। ସପ୍ଟା କଲର ମାନ ଦେଖୁନ୍ ଖାଲି। ହଁ। କେତେଟା କଲର, କେନ୍ତା ଲାଗୁଛେ କଲର ମାନ ଦେଖୁନ୍ ପୁରା। ଦେଖୁନ୍। ଦେଖୁନ୍ ଭଲ ଭାବେ। ଦେଖିପାରୁଛନ୍, ପୁରା ଅଲଗ ଅଲଗ ରହୁଛେ। ହଁ। ଦେଖୁନ୍, ଇ ଭେରାଇଟି। ଇଟା ପୁରା 5700। ସେମଟା, 5700। 700। ତାରପରେ ଦେଖୁନ୍ ଆଉ ଗୁଟେ। ଇଟା ସିଙ୍ଗଲ ପିସ୍ ମାନ ରହେବା, ୟୁନିକ୍ ଟାଇପ୍ ର ସପ୍ଟା ମାନ ରହେବା। ସିଙ୍ଗଲ ପିସ୍ ହେ? ହଁ। ଆଚ୍ଛା। ଦେଖୁନ୍। ଦେଖୁନ୍, କେନ୍ତା ଲାଗୁଛେ ଇ ଶାଢ଼ୀଟା ଦେଖୁନ୍। ଆରେ ବାହ! ଲାଗ୍ବା। ଆଞ୍ଚଲ ରହେଲା, ବ୍ଲାଉଜ ପିସ୍ ବି ପଲେଇ ଆଇବା। ଫୁଲ୍ ବଡି ୱାର୍କଟା ଦେଖିଦେମା। ଦେଖୁନ୍। ଫୁଲ୍ ବଡିଟା ହେଲା। ଏଟା ରେଟ୍ ଅଛେ ମାତ୍ର 6300 ଟଙ୍କା। 6300। 6300। ଆଚ୍ଛା। ଆଉ ଦେଖୁନ୍, ସପ୍ଟା ଉପରେ କେତେ ଅଛି କାମ ଅଛି ଦେଖୁନ୍। ହଁ। ବହୁତ ହି ବଢ଼ିଆ ଲାଗ୍ବା। ମାତ୍ର 7100 ଟଙ୍କା ରହେବା। 7100। 7100। 7100। ତାପରେ ଲାଇଟ୍ କଲର ଉପରେ। ବୁଆ, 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 କଲେକ୍ସନ ଦେଖୁନ୍। ଅଫିସ ପତ୍ର ପିନ୍ଧିକି ଯାଇ ପାରବେ ଏଟା। ରେଟ୍ ବି ପୁରା ବହୁତ ଶସ୍ତାରେ ଅଛି। ବହୁତ ଶସ୍ତା ଲାଗ୍ବା। ବହୁତ ଶସ୍ତା ଲାଗ୍ବା। ଶାଢ଼ୀ ତ ପୁରାପୁରି ହେଭି ହେଇଛେ ଆଜ୍ଞା। କେନ୍ତା ଲାଗୁଛେ ଆଞ୍ଚଲ ଦେଖୁନ୍। ପୁରା ହେଭି ହେଇଛେ। ଫୁଲ୍ ବଡିଟା ଦେଖୁନ୍। ଏ ଦେଖୁନ୍। ଅଫିସ ପତ୍ର ପିନ୍ଧିକି ଯାଇ ପାରବେ ଏଟା ମାନେ। ଯାଇ ହେବା। ମାତ୍ର 8000 ଟଙ୍କା ରହେବା। 8000 ଟଙ୍କା। ହଁ। ଏଟା ଗୋଟେ ଦେଖୁନ୍, ତାର କଲର ବି ଆମନ ବାହାରବା ବହୁତ। ଆଚ୍ଛା। ହଁ। କଲର ବି ବାହାରି ଯିବା ଇତାର। କଲର ବି ଆହୁରି ବାହାରବା। କଲର ଚାର୍ଟ ମାଗବେ, ଆମେ ଦେଇଦେମା। ଠିକ୍। ଦେଖୁନ୍। 5700 ଟଙ୍କା। 5700। ହଁ। କେନ୍ତା ଲାଗୁଛେ? ଦେଖିପାରିଲେ? ହଁ। 5700। ହଁ। ତାରପରେ ଏଇଟା ଗୋଟେ କଲେକ୍ସନ ଦେଖୁନ୍, ସୂତା ବି କେନ୍ସେଟା ଖୋଲା ନିହାତାରି। ପୁରା ବହୁତ ବଢ଼ିଆ ଲାଗ୍ବା। ଦେଖୁନ୍ ଡିଜାଇନ, ଡିଜାଇନ ଦେଖୁନ୍, ମେହେନ୍ଦି ରେଡ୍, ଓଏ ହୋଏ, ଶାନଦାର କଲେକ୍ସନ ଦେଖୁନ୍, କେନ୍ତା ଲାଗୁଛେ ଦେଖୁନ୍ ଟିକେ। ଦେଖୁନ୍, ଏଇଟା ଆଞ୍ଚଲ ରହେଲା। ବୋହି ନେବେ ଏଇଟା ଦେଖୁନ୍ ସାର୍। ଫୁଲ୍ ବଡିଟା ଦେଖୁନ୍। ବହୁତ ବଢ଼ିଆ ଲାଗ୍ବା। ଦେଖିପାରିଲେ? ହଁ। ତାରପରେ ଆଉ ଗୋଟେ କଲର ଚାର୍ଟ ଅଛେ ଦେଖୁନ୍। ଆଚ୍ଛା। ପୁରା ହାଉ ହାଉ କଲର ମାନେ। ଏ ଦେଖୁନ୍, କେନ୍ତା ଲାଗୁଛେ ଦେଖୁନ୍ ଶାଢ଼ୀଟା। ମୋର ତ ଫେଭରେଟ କଲର ନୀଲି କଲର ହେ, ହଁ। ଲେକିନ୍ ସେ ମେହେନ୍ଦି କଲରଟା ମତେ ଆଜ୍ ଜହ ଭଲ୍ ଲାଗୁଛେ। ଦୁହି କଲର ଭଲ୍ ଲାଗ୍ବା। ପୁରା ଟପା ଟପ୍ ଅଛେ। ଦେଖୁନ୍। କଲର। ସେଇ କଲର। ସ୍ୟାହି ବ୍ଲୁ। ସ୍ୟାହି ବ୍ଲୁ। ଦେଖୁନ୍। ତାପରେ ସ୍କାଏ ଉପରେ ଦେଖୁନ୍। Sky blue. କେନ୍ତା ଲାଗୁଛେ ଶାଢ଼ୀଟା ଦେଖୁନ୍। ୱାଓ। ବକ୍ସ ପ୍ୟାଟର୍ନ ରେ। ତାର ଧଡ଼ି ଦେଖି ପାରୁଛନ୍ କେନ୍ତା ରହୁଛେ? ଦେଖୁନ୍। ଆଉ କପଡ଼ା କ୍ୱାଲିଟି ଏତେ ବହୁତ ବଢ଼ିଆ ଅଛି ପୁରା। ହଁ। ଆପଣମାନେ ଛୁଇଁକି ଦେଖି ପାରବେ। ଯିଏ ଇନକେ ନାଇଁ ଆଇବେ, ମୁଇଁ କହୁଛେ ଠକେ ପଡ଼ିଯିବେ। ଇନ୍ତା କଲେକ୍ସନ, ଇନ୍ତା କ୍ୱାଲିଟି ଆଉ ଇନ୍ତା ରେଟ୍ ମିଲବାଟା ଦୁସରା ଠାନେ ମୁସ୍କିଲ ହେ। 8200। ଦେଖୁନ୍, 8200। ଆର୍ ଦେଖୁନ୍, କେନ୍ତା ଭେରାଇଟି ହେଇଛେ। ଏଟା ଗୋଟେ ଦେଖୁନ୍, କେନ୍ତା ଲାଗୁଛେ ଶାଢ଼ୀ ମା ଦେଖୁନ୍। ମିଲନ ଉପରେ ତ ଫେମସ୍ ଅଛେ, ଶ୍ରୀ ଶଙ୍କର ହ୍ୟାଣ୍ଡଲୁମ୍ ରେ। ଆପଣମାନେ ଅଛି କି କାଣା ଇଏ, କେନ୍ତା ଦେଖାସୁଁ କଲେକ୍ସନ କମେଣ୍ଟ ଦ୍ୱାରା ବତାଉନ୍। ଦେଖିବେ। ଦେଖୁନ୍। ମାତ୍ର 7000। 7000। ଆଉ ଗୋଟେ କଲର ଚାର୍ଟ ଦେଖୁନ୍, କେନ୍ତା ଲାଗୁଛେ ଏଇ କଲରଟା ବି ଦେଖୁନ୍। ଆରେ ଭାଇ, ଆରେ ଭାଇ। ଦେଖୁନ୍। ଦୁଇଟା ପିସ୍ ଆଭେଲେବଲ୍ ଅଛେ ଏବେ। ଦୁଇଟା ନ ଅଛେ? ଅଛେ। ଜହ ନାଇଁ ନ? ନାଇଁ, ଜହ ନାଇଁ ବାହାରେ। ଦେଖୁନ୍, ଦୁଇଟା ନ ଆଭେଲେବଲ୍ ଅଛେ। ଅଛେ। ଯିଏ ଯିଏ ପାଇବାକେ ଚାହୁଁଛନ୍, ହଁ। ସାଙ୍ଗେ ସାଙ୍ଗେ ଅର୍ଡର ଦେବାକେ ଚେଷ୍ଟା କରୁନ୍। ଯେନ୍ଟା ନେଲେ ବି 7500 ଟଙ୍କା। ଯେନ୍ଟା ନେଲେ ବି 8500। ନାଇଁ, 7500 ଟଙ୍କା। 7000 ଟଙ୍କା। 7000। ଆଚ୍ଛା। ତାରପରେ ଏଇଟା ଗୋଟେ ଦେଖୁନ୍। ଦେଖୁନ୍। ଆଞ୍ଚଲ ରହିଲା, ଫୁଲ୍ ବଡିଟା ଦେଖିଦଉନ୍। ମୁହଁଟା ଦେଖିପାରିଲେ, ଦେଖୁନ୍ ବଡି ସାଇଡ୍। ବଡି ସାଇଡ୍‌ଟା ଦେଖୁନ୍। ଏକ ନମ୍ବର। ମସ୍ତ ହେଇଛେ। ତାରପରେ ଦେଖମା, ହଁ। ଛୋଟ ଛୋଟ କାମ ଉପରେ ଦେଖୁନ୍। ଛୋଟ ଛୋଟ କାମ ଉପରେ। କଲର ମାନ ଦେଖୁନ୍। ଭାଇ, ଭାଇ, ଦେଖୁନ୍, ଧଡ଼ିରେ କେନ୍ତା ସ୍କର୍ଟ ବର୍ଡର ପଡ଼ିଛେ ଦେଖୁନ୍, ସେଥି ପଡ଼ିଛେ ସପ୍ଟା ମାନେ। ପୁରା ନୂଆ ଧଡ଼ିରେ ଆସବା। ଓହୋ। ନୂଆ କଲରରେ ବି ଆଇବା ଦେଖୁନ୍। ଦେଖୁନ୍, ଅରେଞ୍ଜ କଲର ଆଞ୍ଚଲ, ଫୁଲ୍ ବଡି ଦେଖୁନ୍। ଫୁଲ୍ ବଡି। କେନ୍ତା ହେଇଛେ, ପୁରା ନୂଆ ଟାଇପ କଲେକ୍ସନ। ପୁରା ନୂଆ କଲେକ୍ସନ, ନୂଆ କଲରରେ। ଏଟା ଗୋଟେ କଲର ବାହାରଲେ, ଏଟା ଗୋଟେ କଲର ବାହାରଲା ଦେଖୁନ୍। ଏଟା ଟିକେ ଅଲଗା ଅଲଗା କଲର ହେବା। ଏଟା ଏ ଗ୍ରୀନ କଲର, ଇଏ ହଉଛେ ସୁମତି କଲର। ଠିକ୍, ଠିକ୍, ଠିକ୍। ତାପରେ ସପ୍ଟା ବନେ ଅଲଗ ରହୁଛେ। ହଁ, ସପ୍ଟା ଉପରେ ଦେଖୁନ୍। ଏ ଦେଖୁନ୍। ଆରେ ବାହ! ପହେଲା ଥର ଗୁଟେ ନୂଆ ଡିଜାଇନ ମିଲନ ସପ୍ଟା ଦେଖବାକେ ମିଲିଛେ। ଦେଖୁନ୍। ଏ ଦେଖୁନ୍। କେନ୍ତା ଲାଗୁଛେ ଶାଢ଼ୀଟା ଦେଖୁନ୍। ମୟୂରୀ ମୁହଁ। ଆଞ୍ଚଲ ତ ଦେଖିଲେ ବହୁତ ବଢିଆ ଲାଗବା। ମୟୂରୀ ମୁହଁ। ଆଉ ସୁଆ ଶାଢ଼ୀ ବଡି ମିଲନ ସପ୍ଟା ସାଙ୍ଗେ। ଇ କପଡ଼ା ଯିଏ ବି ନେବା, ହଁ। ସବୁବେଲେ ପିନ୍ଧିକି ବସିଥିବେ। ଏତ୍କି ଫାଇନ୍ ରହେବା। ପିନ୍ଧିକିରି ବସିଥିବେ? ସବୁବେଳେ ପିନ୍ଧିକି ବସିଥିବେ। ଆଚ୍ଛା। ବହୁତ ଫାଇନ୍ ରହେବା। ଆଚ୍ଛା। ଏ ଦେଖୁନ୍। ଇଟାର ରେଟ୍ ଆମେ ନାଇଁ ବତାଲୁ। ଆଜ୍ଞା। ରେଟ୍ ଅଛେ 12,300 ଟଙ୍କା। ଠିକ୍। ତାରପରେ ଏଇଟା ଗୋଟେ ଦେଖୁନ୍। ଏ ଦେଖୁନ୍। କଲେକ୍ସନ୍। ଆଞ୍ଚଲ ରହିଲା ଏଇଟା। ଫୁଲ୍ ବଡିଟା ଦେଖିଦେଉନ୍। ଦେଖୁନ୍। ଦେଖୁନ୍ ଏଇଟା। କେନ୍ତା ହେଇଛେ ଶାଢ଼ୀ। ବଡିଟା। 8000। 8000? 8700। 8700। ଆଚ୍ଛା। ଦେଖୁନ୍, ଏଇଟା ଗୋଟେ। ଏ ଦେଖୁନ୍। କଲେକ୍ସନ୍ ଦେଖୁନ୍। ଇ ଶାଢ଼ୀ ଯେନ୍ କିସମେ ହେଇଛେ, ନାନୀ, ବହେନ, ମା, ମାଉସୀ, ବଇ, ଦେଖୁନ୍। ସମସ୍ତଙ୍କୁ ମାନବା ଦେଖୁନ୍। ତାର ଆଞ୍ଚଲ ରହିଲା ଏଇଟା। ହଁ, ବ୍ଲାଉଜ ପିସ୍ ବି ରହୁଛେ। ହଁ, ବ୍ଲାଉଜ ପିସ୍ ବି ପଲେଇ ଆଇବା। ଏ ଦେଖୁନ୍, ବ୍ଲାଉଜ ପିସ୍ ବି ରହୁଛେ। ଆଞ୍ଚଲ ରହିଲା, ଫୁଲ୍ ବଡି। ଏ ଦେଖୁନ୍। ଦେଖିଲେ? 9200। 9200 ଟଙ୍କା। ଏଇଟା ଗୋଟେ ଦେଖୁନ୍, କେନ୍ତା ଲାଗୁଛେ ଦେଖୁନ୍ କଲର ବି। ଆରେ ବାହ! ସାବିତ୍ରୀ ବ୍ରତ ଲାଗି ଆଜ୍ଞା। ବହୁତ ଦମଦାର କଲେକ୍ସନ୍ ଆସିଯାଇଛେ। ଦେଖିଦଉନ୍ ଏଇଟା ମାନେ। ବହୁତ ଲୁଭନିଆ ହେଇଛେ। ଦେଖୁନ୍ ସାର୍, ଦିବାନା କରି ନେଲା ଇ କଲେକ୍ସନ। ତାର ଆଞ୍ଚଲ। ଏଟା ବ୍ଲାଉଜ ପିସ୍ ବାଲା। ତାରପରେ ଏଇଟା ଦେଖୁନ୍, ଫୁଲ୍ ବଡିଟା ଦେଖୁନ୍। ମାତ୍ର 9200 ଟଙ୍କା। 9200। ହଁ। ତାରପରେ ଏଇଟା ଦେଖୁନ୍, ଥମ୍ବନେଲ ଯେନ୍ଟା ଦିଆ ହେଇଛେ। ଓଏ ହୋଏ, ଦେଖୁନ୍। ବହୁତ ହି ବଢିଆ ଲାଗବା। ଇ କଲେକ୍ସନ ଥମ୍ବନେଲ ଦିଆ ହେଇଛେ ଆଉ ବହୁତ ବଢିଆ ଲାଗବା। ବହୁତ ବଢିଆ ଲାଗବା। ଦେଖୁନ୍ କଲେକ୍ସନ। ଦେଖୁନ୍। ଦେଖିଲେ? 12,300। 12,300। ହଁ, 12,300 ଖାଲି ନାଇଁ, ଆମର ନେ 16,500 ତ କଟନ ଶାଢ଼ୀ ଉପରେ ଅଛି। ଅଛି। ଆଚ୍ଛା। ଦେଖୁନ୍, ଏଟା ଗୋଟେ ଦେଖୁନ୍, କେନ୍ତା ଲାଗୁଛେ ସେଟା ଦେଖୁନ୍। ଦେଖୁନ୍, କେନ୍ତା କାମ ରହୁଛେ, ପୁରା ୟୁନିକ୍ ୟୁନିକ୍ କଲେକ୍ସନ ମାନେ। ଆଇ ଏନ୍ତା ଏନ୍ତା କଲେକ୍ସନ ଆଜ୍ଞା ଘରେ ଦେଖଉଛନ୍। ଦେଖୁନ୍। ଏଟା ହେଲା ଆଞ୍ଚଲଟା, ଏଟା ଆଞ୍ଚଲଟା, ଫୁଲ୍ ବଡି ୱାର୍କଟା ଦେଖୁନ୍। ପୁରା ଦିଲ ଖୁଶ ହେଇଗଲା ଆଜି ଏନ୍ତା ଏନ୍ତା କଲେକ୍ସନ ଦେଖଉଛନ୍। ଦେଖୁନ୍, ଫୁଲ୍ ବଡି ୱାର୍କଟା। ଏଟା ମାତ୍ର ରହେବା 9800 ଟଙ୍କା। 9800। ହଁ, ତାରପରେ ଏଟା ଆଉ ଗୋଟେ କଲର ଦେଖେଇଥିଲୁ ଏଟା। ହଁ। ଭିତରେ ରହିଯାଇଥିଲା, ହଁ, ଦେଖେଇଥିଲେ। ହଁ, 9200 କି 300 ବତେଇଥିଲେ। ହଁ, ଏଟା ଦେଖୁନ୍। ଏଟା ଗୋଟେ ଆସଲା। ମାତ୍ର 7600 ଟଙ୍କା। 7600। 7600। ଆରେ ଦେଖୁନ୍। ଦେଖୁନ୍, ତାର ଆଞ୍ଚଲଟା ଦେଖୁନ୍, କେତେ ବଢିଆ ସୁନ୍ଦର ଲାଗବା। ଇଥର ସାବିତ୍ରୀ ବ୍ରତ କେ ଜମକି ଯିବା ଦେଖୁନ୍। ହଁ, ବ୍ଲାଉଜ ପିସ୍ ପଲେଇ ଆଇବା। ବ୍ଲାଉଜ ପିସ୍ ଆସିଯିବା। ଫୁଲ୍ ବଡି ୱାର୍କଟା ଦେଖିଦେମା। ଏ ଦେଖୁନ୍। ଫୁଲ୍ ବଡି ୱାର୍କଟା। ଆଉ ଗୋଟେ ତାର କଲର ଅଛି। ବହୁତ ହି ବଢିଆ କଲର। ଦେଖୁନ୍। ଯେନ୍ କଲର ଯାହାକୁ ଭଲ ଲାଗୁଛେ, ସାଙ୍ଗେ ସାଙ୍ଗେ ନେବାକେ ଚେଷ୍ଟା କରବେ। ଏଟା ଦେଖୁନ୍, ୟୁନିକ୍ ଟାଇପର ରହବା। ପୁରା ୟୁନିକ୍ ଟାଇପର। ପୁରା ଏ ଦେଖୁନ୍, ବର୍ଡରଟା ପୁରା ୟୁନିକ୍ ଟାଇପର ରହବା। ଦେଖି ପାରୁଛନ୍ କେନ୍ତା ସପ୍ତା ପଡ଼ିଛେ? ଧଡ଼ି ଦେଖୁନ୍, କେନ୍ତା ଲାଗୁଛେ ଦେଖୁନ୍ ଶାଢ଼ୀଟା। ଓହୋ, ଧଡ଼ି ବି ମସ୍ତ ହେଇଛେ। ମସ୍ତ ଲାଗବା ପୁରା। ବଡି କାମ। ଫୁଲ୍ ବଡି। ଆଞ୍ଚଲ କାମ ପହେଲା ଦେଖାମା। ପହେଲା ଆଞ୍ଚଲ ଦେଖିଦଉନ୍। ତାର ବ୍ଲାଉଜର ୱାର୍କ ପଲେଇ ଆସବା। ହଁ। ବଢିଆ କାମରେ ଅଛି। କେନ୍ତା ଲାଗୁଛେ ସେଟା ଦେଖୁନ୍। ଦେଖୁନ୍। ବହୁତ କାମ କେତେ ସଫା ସଫା ବଢିଆ ଲାଗବା ରହୁଛେ। ଶାଢ଼ୀଟା, ହଁ। ତାର ରେଟ୍ ଅଛି ମାତ୍ର 9800 ଟଙ୍କା। 9800। 9800। ଠିକ୍। ଦେଖୁନ୍। ଦେଖୁନ୍, କାମ ଦେଖୁନ୍। ଦେଖୁନ୍। ଉତ୍କଳ ଲକ୍ଷ୍ମୀକେ କେନ୍ତା ରିମଡେଲିଂ କରାହେଇଛେ ଆପଣମାନେ ଦେଖୁନ୍। ବହୁତ କଲେକ୍ସନ କେନ୍ସି ଜାଗାରେ ନାଇଁ ଦେଖିଥିବେ। ଆଜି ଦେଖବାକେ ମିଲବା ହେନ୍ତା କଲେକ୍ସନ ମାନେ। ହେନ୍ତା କଲେକ୍ସନ ମାନେ, ନାଇଁ କେଁ? ଏଟା ଦେଖୁନ୍, କେନ୍ତା ଲାଗୁଛେ ଦେଖୁନ୍। କାହିଁ ବି ନାଇଁ ଦେଖିଥିବେ କଲେକ୍ସନ। 8600 ଟଙ୍କା। 8600। ହଁ, ଏଟା ଉତ୍କଳ ଲକ୍ଷ୍ମୀ ଦେଖୁନ୍। ହଁ। ଦେଖୁନ୍, ଅରିଜିନାଲ ଉତ୍କଳ ଲକ୍ଷ୍ମୀ। ହଁ, ଉତ୍କଳିକା। ସରି, ଉତ୍କଳିକା। ଦେଖୁନ୍, କେନ୍ତା ଲାଗୁଛେ ଦେଖୁନ୍। ତାର କଲର। ଇ କଲର ବହୁତ ଲୋକ ଡିମାଣ୍ଡ କରୁଥିଲେ, ମାଗୁଥିଲେ। ହଁ। ଆମନେ ଆଭେଲେବଲ ନାଇଁ ହେଇ ପାରୁଥିଲା। ଏଟା ଏବେ ଦି ପିସ୍ ଆଭେଲେବଲ ହେଇଛେ। ଆଚ୍ଛା। ଆପଣ ମାନେ ନେଇ ପାରବେ। ନେଇ ପାରମା। ମାତ୍ର 13,700 ଟଙ୍କାରେ ହେବା। 13,700। 13,700ରେ ହେବା। ଏ ଦେଖୁନ୍ କଲେକ୍ସନ। ଦେଖୁନ୍। କେନ୍ତା ଲାଗୁଛେ ଦେଖୁନ୍ କଲେକ୍ସନ ବି। ପୁରା ଭଲସେ ଦେଖୁନ୍ ଯେ ଆପଣ ମାନେ ଜାନି ପାରବେ। ନର୍ଦି ନର୍ଦି ପହଞ୍ଚିବାକେ ଚେଷ୍ଟା କରବେ। ପହେଲା ଆଞ୍ଚଲ ଦେଖୁନ୍, କେନ୍ତା ଲାଗୁଛେ ଆଞ୍ଚଲଟା ଦେଖୁନ୍ ଖାଲି। ଫୁଲ ବଡି ୱାର୍କଟା ଦେଖୁନ୍। ବ୍ଲାଉଜ ପିସ୍ ଆସବା, ୱାର୍କ ୱିଥ୍ କାମ ଆସବା। କାମ ଆସବା। ମିଲନ କାମ, ଯେନ୍ଟା ବଡିରେ ଅଛେ, ବ୍ଲାଉଜ ପିସ୍‌ରେ ପଲାଇ ଆଇବା। ଏ ଦେଖୁନ୍। ଦେଖୁନ୍। ଇତାର ରେଟ୍ ଟିକେ ସିକ୍ରେଟ ରହେବା ଏଟା ଖାଲି। ଆଚ୍ଛା, ଆଚ୍ଛା, ଆଚ୍ଛା। ଆପଣ ମାନକେ ରେଟ୍ ପଚରାବେ, କହିଦେମୁ। ଠିକ୍, ଠିକ୍, ଠିକ୍। ତାପରେ ଦୁଃଖ ମନା ନାଇଁ କରବେ। ନାଇଁ। ଦୁଇଟା କଲର ବାହାରବା। ହଁ। ଦେଖୁନ୍, ଦୁଇଟା କଲର ଆସିଯାଇଛି। ଏ ଦେଖୁନ୍। ଯେନ୍ଟା ନେଲେ ବି ବହୁତ ବଢିଆ ଲାଗ୍ବା। ଠିକ୍। ଇ ଦୁଇ ଏକର ଦାମ ଜାନବା ଲାଗି ଆପଣ ମାନେ ହ୍ୱାଟ୍ସଆପ୍ କରବେ। ଏ ଦେଖୁନ୍। ଆସୁନ୍, ଇ ଲାଷ୍ଟ ଥାପିରୁ କଲେକ୍ସନ ଦେଖମା। ଏ ଦେଖୁନ୍। ଯେନ୍ଟା କି କଟନ ଶାଢ଼ୀ ଉପରେ ପୁରା ନୂଆ କଲରରେ। ଦେଖୁନ୍, ପୁରା ଉଆଁସ ମଡେଲ ଦେଖୁନ୍। ଉଆଁସ ରହେବା ଏଟା। ବ୍ଲାଉଜ ପିସ୍ ବି ପଲାଇ ଆଇବା। ପୁରା ନୂଆ କଲରରେ ବାହାରବା ପ୍ୟାଟର୍ନ ଦେଖୁନ୍। ଦେଖୁନ୍, ବହୁତ ସାରା କଲରରେ ଦେଖିଥିବେ ଉଆଁସ ଡିଜାଇନ ଶାଢ଼ୀ, ଲେକିନ୍ ଇ କଲର ଦେଖି ନାଇଁ ଥିବେ। ହଁ, ଦେଖୁନ୍। ମାତ୍ର 6800 ଟଙ୍କା। 6800, 6800। ଏ ଦେଖୁନ୍, କାମ ଦେଖୁନ୍, କେନ୍ତା ଲାଗୁଛେ ଶାଢ଼ୀ ଦେଖୁନ୍। ଆରେ ଭାଇ। କେନ୍ତା କାମରେ ତିଆରି ହେଇଛେ ଦେଖୁନ୍। ମାନେ କେତେ ମନ ତନ ଲଗେଇକରି ଇ ଶାଢ଼ୀ ବୁନିଛନ୍ ବୁନକର ଆଜ୍ଞା ଘରେ। ହଁ। ଶାଢ଼ୀକେ ଦେଖିଲେ ଜଣା ପଡି। ଯେନ୍ ଯିଏ ଶାଢ଼ୀଟା ତିଆରି କରିଛନ୍, ତାଙ୍କୁ ଏଇଟା ପୁରା ବହୁତ ହେଟା ଦିଆ ହେବା। ଧନ୍ୟବାଦ। ଧନ୍ୟବାଦ ଦିଆ ହେବା ଏଟା। ହଁ। ଏ ଦେଖୁନ୍। ଦେଖୁନ୍, କେନ୍ତା ଲାଗୁଛେ ଶାଢ଼ୀ ଦେଖୁନ୍। ବହୁତ ହି ବଢିଆ ଲାଗ୍ବା। 10,100 ଟଙ୍କା ମାତ୍ର। 10,100। ହଁ, ଏଇଟା ଦେଖୁନ୍ କାରିଗରୀ। ଏଟା କାରିଗରୀ ମାନକେ ପୁରା ହେଟା ଦିଆ ହେବା, ଧନ୍ୟବାଦ ଦିଆ ହେବା। ମାନକୁ ଆୱାର୍ଡ ଆଜ୍ଞା। ହଁ, ଆୱାର୍ଡ। ହଁ, ଦେଖୁନ୍। ପୁରା ଆୱାର୍ଡ ୱିନିଂ କଲେକ୍ସନ ମାନେ। କଲେକ୍ସନ ଦେଖୁନ୍ ପୁରା। ବ୍ଲାଉଜ ପିସ୍‌ରେ କାମ ପଲେଇ ଆସବା, କେନ୍ତା ସୁନ୍ଦର କାମ ଅଛେ ଦେଖୁନ୍। ଫୁଲ ବଡି ୱାର୍କଟା ଦେଖୁନ୍। ପୁରା ଆୱାର୍ଡ ୱିନିଂ କଲେକ୍ସନ ମାନେ ରହୁଛେ। ଆଉ ଏଇ କପଡ଼ା ମାନେ ବି ପୁରା ଫୁଲ ଗ୍ୟାରେଣ୍ଟି ଅଛେ। କଲର ଫଲର ସବୁ କିଛି ଅଛେ। ଆଚ୍ଛା। ସବୁ କିଛି ଅଛେ କଲର ଫଲର। ମାତ୍ର 9500। 9500। ହଁ, ଏଟା ଦେଖୁନ୍, କେନ୍ତା ଲାଗୁଛେ ଦେଖୁନ୍। ଆରେ ବାହ! ପୁରା ଫାଇନ୍ ରହେବା, ବହୁତ ଫାଇନ୍। ପକ୍ଷୀରାଜ ଆଜ୍ଞା, ଏଟା ଛୋଟ ପକ୍ଷୀ ମାନେ ନି କେଁ? ଛୋଟ ପକ୍ଷୀ ମାନେ। ଆଉ କପଡ଼ା ବି ପୁରା ଫାଇନ୍। ପୁରା ଫାଇନ୍। ବହୁତ ଜାଗାରେ ଦେଖୁଥିବେ ବି, ଏଟା ପୁରା ଫାଇନ୍ କ୍ୱାଲିଟିର ଅନା ହେଇଛେ। ଆମେ ତ ଅଡ଼ି ନଡ଼ି କଲେକ୍ସନ ନାଇଁ ରଖୁଁ। ଫାଇନ୍ ନାଇଁ ଥିଲେ, କ୍ୱାଲିଟି ଭଲ ନାଇଁ ଥିଲେ ନାଇଁ ରଖୁଁ। ଓହୋ। ବହୁତ ଜାଗାରେ ମିଲି ଯାଉଛେ ବି ଗୁଟେ ଗୁଟେ। ଦେଖୁନ୍, କେନ୍ତା ଲାଗୁଛେ ଦେଖୁନ୍। ମାତ୍ର 8000 ରହେବା ଏଟା। ଦେଖୁନ୍, କେତେ ଫାଇନ୍ ଅଛେ ଦେଖୁନ୍। ଏଟା ବି 8000 ଟଙ୍କା। ଦେଖୁନ୍। ହଁ। ଦୁହି କଲର ଭିତରୁ ଯେନ୍ଟା ଭଲ୍ ଲାଗୁଛେ ହେଟା ନଉନ୍। ହଁ, ଏଟା ଦେଖୁନ୍, ଆଉ ଗୁଟେ ଦେଖୁନ୍। ଏଟାରେ କାମ ଦେଖୁନ୍। ପୁରା କାରିଗରୀ କାମ ମାନେ। କାରିଗରୀ କାମ ନି କେଁ? ହଁ। ଆର୍ଟିଷ୍ଟିକ ୱାର୍କ। ହଁ। ଏଟା ଦେଖୁନ୍। ଦେଖୁନ୍। ଏଟାର ଆଞ୍ଚଲ ରହେଲା, ଫୁଲ ବଡି ୱାର୍କଟା ଦେଖୁନ୍। ଦେଖୁନ୍, କାମ ଦେଖୁନ୍, କେନ୍ତା ଲାଗୁଛେ ଶାଢ଼ୀ ମାନେ। ଦେଖଲେ? ଏଟାର ରେଟ୍ ଆସିଯିବା ମାତ୍ର 9200 ଟଙ୍କା। 9200। 9200। ଏଟା ଗୁଟେ ଦେଖୁନ୍। ଏଟା ବି କେନ୍ତା ଲାଗୁଛେ ସେଟା ଦେଖୁନ୍ ପୁରା। ବହୁତ ହି ବଢିଆ ଲାଗ୍ବା। ପୁରା ଭଲସେ ଦେଖମା। ହଁ। ଶାଢ଼ୀ ତ ବହୁତ ବଢିଆ ହେଇଛେ। ଆଞ୍ଚଲଟା ଦେଖୁନ୍ ଏଟା। ଏଟାର ବ୍ଲାଉଜ ପିସ୍ ବି ପଲାଇ ଆଇବା। ତାରପରେ ଫୁଲ ବଡିଟା ଦେଖିଦେମା। ତାର ବଡି ସାଇଡଟା ନି କେଁ? ବଡି ସାଇଡଟା ଦେଖିଦେମା। ଦେଖୁନ୍, ବଡି ସାଇଡଟା ଦେଖୁନ୍, କେନ୍ତା ଲାଗୁଛେ ଦେଖୁନ୍। ବହୁତ ହି ବଢିଆ ଲାଗ୍ବା। ଆରେ ବାହ! ଏଟାର ରେଟ୍ ଅଛେ ମାତ୍ର 7800 ଟଙ୍କା। 7800। 7800। ଏଟା ଦେଖୁନ୍। ପୁରା ପେନସିଲ ଧରିକିରି, ହଁ, ଗାର୍ ଘିଚାଇଛେ ବଲବେ, ସେ କିସମେ କାମ ହେଇଛେ। ତାର ଆଞ୍ଚଲ ପହିଲା ଦେଖୁନ୍, କଲର ବି ଦେଖୁନ୍, କେନ୍ତା ଲାଗୁଛେ ଦେଖୁନ୍, ପୁରା ଇନେ କରା ହେଇଛେ ଆମର ଯେନ୍ଟା ଟ୍ରାଇବାଲରେ ବନା ହେଇଛେ ଡିଜାଇନଟା। ବହୁତ ହି ବଢିଆ ରହେବା। ବ୍ଲାଉଜ ପିସ୍ ବି ପଲାଇ ଆଇବା। ଫୁଲ ବଡିଟା ଦେଖୁନ୍, କାଇଁ କାମରେ ଅଛେ ଦେଖି ଦଉନ୍। ଦେଖୁନ୍। କେନ୍ତା ଲାଗୁଛେ ସେଟା। ଆପଣ ମାନେ ସବୁ ଜାନୁଛନ୍। ହଁ। ତ ଇ ଶାଢ଼ୀ ଆପଣ ମାନେ ପୁରା ଭଲସେ ଦେଖି ପାରଲେ। ହଁ। 7700 ଟଙ୍କା। 7700। 7700। ତାରପରେ ଏଟା ଦେଖୁନ୍। କେନ୍ତା ଲାଗୁଛେ କଲର ଦେଖୁନ୍। ଦେଖୁନ୍। ବହୁତ ହି ବଢିଆ ଲାଗ୍ବା। କଲର ମାନେ ଦେଖୁନ୍। ହଁ। ଏଟାର ରେଟ୍ ରହେବା ମାତ୍ର 7800 ଟଙ୍କା। 7800। ଭାଇ, ଇ ଶାଢ଼ୀ ଦେଖୁନ୍। ଇ ଶାଢ଼ୀ ଦେଖୁନ୍। ଏଟା ତ ଆର୍ ମହଙ୍ଗା ଲାଗୁଛେ ଆଜ୍ଞା। ଦେଖିଦେମା। ପହଲା ଶାଢ଼ୀ ଆପଣ ମାନେ ଦେଖୁନ୍, ଦାମ ତ ଆପଣ ମାନକୁ ଆଜ୍ଞା କରି ବତାବେ ହିଁ ବତାବେ, ବେଫିକର ରହୁନ୍। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବି ଅଛେ ଏଥି। ବ୍ଲାଉଜ ପିସ୍ ୱାର୍କ ବି ଅଛେ। ଏଟା ଟିକେ ଉଲ୍ଟା ଫୋଲ୍ଡ ହେଇଛି ନି ଆଜ୍ଞା? ହଁ, ଉଲ୍ଟା ଫୋଲ୍ଡ ହେଇଯାଇଛି ଏଟା। ଆଜିର ଇ ଭିଡିଓରେ ଯଦି ଆପଣ ମାନେ ଟିକେ ମହଙ୍ଗା ଶାଢ଼ୀ, ବଡ଼ ଶାଢ଼ୀ ଘିନବାକେ ଚାହୁଁଛନ୍, ଏଟାର ହେଲା ଆଞ୍ଚଲଟା ଏଟା। ତ ପହଲା ଇ ଶାଢ଼ୀକେ ଘିନି ନଉନ୍। ତାରପରେ ବ୍ଲାଉଜ ପିସ୍ ୱାର୍କ, ଫୁଲ ବଡିଟା ଦେଖିଦେମା। ଏଟା ଟିକେ ଉଲ୍ଟା ଉଲ୍ଟି ହେଇଯାଇଛି ସେଟା। ଫୋଲ୍ଡିଂଟା ଟିକେ। ଫୋଲ୍ଡିଂଟା ଟିକେ ତାର ମିଷ୍ଟେକ୍ ହେଇଯାଇଛି। ହଁ, ଦେଖୁନ୍। ପହେଲା ଇ ଶାଢ଼ୀ ଘିନି କରି ଏଟା ଦେଖୁନ୍, କେନ୍ତା ଲାଗୁଛେ ସେଟା ଦେଖୁନ୍। ବଢ଼ିଆ ହେଇଛେ। ବଢ଼ିଆ ଲାଗ୍ବା ପୁରା। ଆଗକେ ବଢ଼ତେଲ୍ ଯିମା। ହଁ। ଆର୍ ଥୋଡ଼େ ରହେଲା। ଦେଖୁନ୍, ଦେଖୁନ୍ ଭଲ୍ ଭାବେ। ଦେଖୁନ୍, ଏଟା ବି ଦେଖୁନ୍। ହଁ। ଏଟା ବି ବହୁତ ବଢ଼ିଆ ଲାଗ୍ବା। ଆଉ ଦେଖୁନ୍ ଆଞ୍ଚଲଟା, ତାର କଲର ଚାର୍ଟ ଏଟା। ସେନର କଲର ଚାର୍ଟ। ଦେଖୁନ୍। ଦୁଇଟା ଆଭେଲେବଲ ଅଛି। ତାର ଦୁସରା କଲର। ଦୁସରା କଲର। ଏଟାର ରେଟ୍ ଅଛି ମାତ୍ର 9400 ଟଙ୍କା। 9400। 9400। ଦେଖୁନ୍, କାମ ମାନ ଦେଖୁନ୍। କେନ୍ତା କାମରେ ବନା ହେଇଛେ ଶାଢ଼ୀ ଦେଖୁନ୍। ଦେଖୁନ୍, ପ୍ୟାରାସୁଟ ଲ୍ୟାଣ୍ଡିଂ ହଉଛେ। ହଁ। ଏଟା ବି ଦୁଇଟା କଲର ଅଛେ। ଆପଣମାନେ ଚଏସ୍ ଯେନ୍ଟା ଲାଗ୍ବା ନେଇ ପାରବେ। ଦେଖୁନ୍, ଆଞ୍ଚଲ ଦେଖୁନ୍ ପୁରା। ମସ୍ତ ହେଇଛେ, ପ୍ୟାରାସୁଟ ଲ୍ୟାଣ୍ଡିଂ। ବ୍ଲାଉଜରେ ୱାର୍କ ଅଛେ ଏଟା ବି। Blouse piece work. ହଁ। ଏଟା ପେପର ଶାଢ଼ୀ କୁହାସି। ଦେଖି କେନ୍ତା ଲାଗୁଛେ ଦେଖୁନ୍ ଶାଢ଼ୀଟା। ଆଉ ଗୁଟେ କଲର ଚାର୍ଟ ଦେଖୁନ୍। ଦେଖୁନ୍ କଲର। ଦେଖୁନ୍। କେନ୍ତା ଲାଗୁଛେ ଶାଢ଼ୀ। ଦୁହି କଲର ଏକ ସେ ଏକ ହେଇଛେ। ହଁ। କେନ୍ସିଟା କମ୍ ନୁହେଁ। ଏଟା ବି ଟିକେ ଦେଖିଦଉନ୍। ଏଟା ବି ବହୁତ ଦେଖୁନ୍, ଛୋଟ ଛୋଟ ଆମକସି ମାନେ ପଡ଼ିଛେ। କାମ ଦେଖୁନ୍, କେନ୍ତା କାମ ଉପରେ ଅଛେ। ଦୁଇ ଫାଲିଆ ହାତୀ, ଦୁଇ ଫାଲିଆ ମଜୁର। କାମ ଦେଖୁନ୍। ପୁରା ହେଭି ପିସ୍ ଟେ ହେଇଛେ ଲେକିନ୍। ହେଭି ପିସ୍ ପୁରା। ହେଭି ହେଭି କଲେକ୍ସନ ରହିଛେ ସୃଷ୍ଟିଟା ଯେନ୍ଟା ସାବିତ୍ରୀ ଲାଗି ଖାଲି। ଖାସ୍ ସାବିତ୍ରୀ ବ୍ରତ ଲାଗି। ସାବିତ୍ରୀ ଲାଗି ଆସିଯାଇଛେ ଦେଖୁନ୍। କେନ୍ତା ଲାଗୁଛେ ଦେଖୁନ୍। 9200 ଟଙ୍କା। 9200। 9200। ଠିକ୍। ଏଟା ଗୁଟେ ଦେଖୁନ୍। କେତେ ବଢ଼ିଆ ଲାଗ୍ବା ଦେଖୁନ୍। ହେ ଦେଖୁନ୍। ପୁରା ଭଲସେ ଦେଖୁନ୍। ଏକ ନମ୍ବର। ଆଞ୍ଚଲ ରହେଲା। ଫୁଲ୍ ବଡିଟା ଦେଖୁନ୍। ଦେଖୁନ୍। ଏଟା ବଢ଼ିଆ ଲାଗ୍ବା। ମାତ୍ର 8800 ଟଙ୍କା। ଠିକ୍। ଏଟା କୋଣାର୍କ ପ୍ୟାଟର୍ନ ଦେଖୁନ୍। କୋଣାର୍କ ପ୍ୟାଟର୍ନ। ହଁ, ସବୁବେଲେ ତ ଜାନିଛନ୍, ସବୁବେଲେ ଆଏସି ଏଟା ମାନେ। ଏଟା ବି ଟିକେ ଟିକେ ଦେଖିଦଉନ୍ ଖାଲି। ଦେଖୁନ୍। କେନ୍ତା ଲାଗୁଛେ ଶାଢ଼ୀ ମାନେ ଦେଖିଦଉନ୍। ଏଟା ବି ବହୁତ ବଢ଼ିଆ ଲାଗ୍ବା, ଜବରଦସ୍ତ କଲେକ୍ସନ। ଜବରଦସ୍ତ କଲେକ୍ସନ। ଟିକେ ଭଲସେ ଦେଖିଦେମା। ହଁ। ଆଞ୍ଚଲ ଦେଖିଦଉନ୍ ପହଲା। ଦେଖୁନ୍। ଦେଖୁନ୍, ଜବରଦସ୍ତ କଲେକ୍ସନ। ଏଟା ବଡି ସାଇଡଟା ପୁରା ଇ ହିସାବେ ଆସବା। ପୁରା କ୍ୱାଲିଟି ଉପରେ ରହେବା ଇ ପୁରା କ୍ୱାଲିଟି, କ୍ୱାଲିଟି। ହଁ, ଦେଖୁନ୍। ଏଟା ଗୁଟେ ଦେଖୁନ୍, ଏଟା ଦେଖା ହେଇଥିଲା ଗୁଟେ, ଆଉ ଗୁଟେ ପିସ୍ ତାର ଅଛି। ଦୁଇଟା ପିସ୍ ଆଭେଲେବଲ ଅଛି। ଦୁଇଟା ପିସ୍ ଆଭେଲେବଲ ଅଛି। ଆଚ୍ଛା। ହଁ। ଦେଖୁନ୍। ତାରପରେ ଏଟା ଦେଖୁନ୍, ଆଉ ଗୁଟେ ହାତୀ ଶାଢ଼ୀର ଆସୁଛି। ଆରେ ଭାଇ, ଆରେ ଭାଇ। ଲାଇଟ୍ କଲର ଉପରେ। ଲାଇଟ୍ ସେଡିଂ ଦେଖୁନ୍। Light shading. Light କଲରରେ। ହଁ। ମେରୁନ୍ ମୁହଁ। ଆଞ୍ଚଲ ରହିଲା ଏଟା। ଡିପ୍ କଲରରେ ମୁହଁ ଦେଇଛନ୍ ନାଇଁ କି? ହଁ। ଫୁଲ୍ ବଡି ୱାର୍କଟା ଦେଖୁନ୍। ଦେଖୁନ୍। ଏଟା ରହିଲା କଟନର ଏଇ ଲାଷ୍ଟ କଲେକ୍ସନ। ତ ଇହାଦେ ସେ ଅଫର ବାଲା କଲେକ୍ସନ ଆସିଗଲା ଦେଖୁନ୍। ଦେଖୁନ୍, ଏଟା ଯେନ୍ଟା 10 ନମ୍ବର ପରେ, ଇ 9 ନମ୍ବରରେ ରହେବା। ଆଚ୍ଛା। ହଁ, ଏଟା ଦେଖୁନ୍, ଜିନା ପାଟ ଯେନ୍ଟା ଗୁଟେ ଦେଖା ହେଇଛେ। ହଁ, ହଁ, ହଁ। ଏଟା ମାନେ ତାର କଲର ଦେଖିଦଉନ୍ ପାଟ ମାନେ। ହଁ, ହଁ। ତାରପରେ ଆଉ ନମ୍ବର ମାନେ ଗନ୍ତେଲ ଯାଉନ୍। ଗନ୍ତେଲ ଯାଉନ୍ ନମ୍ବର ମାନେ। ନମ୍ବର ମାନେ ଗନ୍ତେଲ ଯାଉନ୍। 80-20 ରେ ପାଇଯିବେ ଆପଣ ମାନେ। ଦେଖୁନ୍। ହଁ, ଦେଖୁନ୍। ଏଟା ଯେନ୍ଟା ନେଲେ ବି 14,500। ଆଚ୍ଛା, ଯେନ୍ଟା ନେଲେ ବି 14,500। 14,500, ହଁ। ଆରେ ଭାଇ, ସେଲ୍ ଲାଗିଗଲା ଦେଖୁନ୍, ଏଟା ଦେଖୁନ୍, ସେଲ୍ ଲାଗିଗଲା। 16,500। 16,500। ହଁ। ହଁ। ଏଟା ଦେଖୁନ୍, ଆପଣମାନଙ୍କୁ ମିଳିଯିବା। ଏ ଦେଖୁନ୍, ଡିଜାଇନ। ହଁ। ମାତ୍ର 23,000। 23,000। ହଁ। ହଁ। ଏଟା ଦେଖୁନ୍। ହଁ। 16,000। 16,000। ହଁ। ହଁ। ଏଟା ବି ଦେଖୁନ୍, 16,000 ଟଙ୍କା। ହଁ। ପାଟ ବି ବହୁତ ଭରିଛେ ଆମର ନେ। ଏ ଦେଖୁନ୍। ଏ ଦେଖୁନ୍। କଲେକ୍ସନ ଦେଖୁନ୍। ଏଟା ବି 16,000। ଏଟା ବି 16,000। ଏବେ ଦେଖୁନ୍, 80-20। ହଁ। 80-20। ଏ ଦେଖୁନ୍। ମାତ୍ର 10,000 ଟଙ୍କାର ହେବା, ପିଓର ପାଟ। ପିଓର ପାଟ 10,000 ଟଙ୍କାରେ? ହଁ, 80-20 ପୁରା। 80-20। 80-20, ଦେଖୁନ୍, କଲର ଦେଖୁନ୍, ଆଚ୍ଛା। ପୁରା ପିଓର ପାଟର କଲର। ଏ ଦେଖୁନ୍। ମାତ୍ର 10,000 ଟଙ୍କା। ଦେଖୁନ୍, ଦେଖୁନ୍। ତାପରେ ଦେଖୁନ୍, ହାଫ ଟିସୁ। 10,000ରେ ଅରିଜିନାଲ ପାଟ। ହଁ, ତାପରେ ହାଫ ଟିସୁ ଦେଖୁନ୍। ହାଫ ଟିସୁ। 18,000। 18,000। ସରି, 17,000। 17,000। ହଁ। ହଁ। ତାପରେ ଏଟା ଦେଖୁନ୍, ଲାଷ୍ଟ ୱାଇଜ ରହିଲା। ହଁ। ଏଟା ବି ମାତ୍ର ରହେବା 16,500। 16,500। ହଁ। ତ ଆଡ୍ରେସ, କଣ୍ଟାକ୍ଟ ନମ୍ବର ସବୁ ଦିଆ ହେଇଛେ। ଜଲଦି ଜଲଦି ପହଞ୍ଚୁନ୍ ଆଜ୍ଞାକର ଘରକେ। ନେକ୍ସଟ ଭିଡିଓରେ କାଣା ଦେଖମା, ଆପଣମାନେ କମେଣ୍ଟ ଦ୍ୱାରା ଟିକେ ବତାବେ। ଚଲୋ, ଠିକ୍ ହେ, ଏକା ସାଙ୍ଗେ ଏଣ୍ଡ କରମା ଆଜ୍ଞା। ହଁ। ଜୁହାର। ଜୁହାର।